ଆଜି ଆପଣ ଇଟା ଦେଖୁଥିବେ, ପାଖାପାଖି 8:30 ଉପରେ ହେଲାନ ରାତି। ଆର୍ ଆମେ ରାମପାଦ ଘାଟ, ଯେନ୍ଟା କି ଆପଣଙ୍କର ଗୁଡ଼େଶ୍ୱର ମନ୍ଦିର, ସମ୍ବଲପୁରର ଶିବ ମନ୍ଦିର ଅଛେ, ତାର ପାଖେ ଗୁଟେ ରାମପାଦ ଯେନ୍ଟା ଅଛେ, ସେ ଘାଟରୁ ଆମେ ଇଟା ଯାଉଛୁ ନଦୀ ଭିତରକେ। ଇଟା ପାଣିନି ପ୍ରାଜ୍ଞ ପ୍ରଡକ୍ସନ୍ ୟୁନିଟ୍, ମାନେ ଟୋଟାଲ୍ ଆମେ ସୁଟିଂ ୟୁନିଟ୍ ଯାଉଛୁଁ। କିଏ କିଏ ଯାଉଛନ୍, ମୁଇଁ ପରିଚୟ ପଛେ କରାବି। ଆମେ ଇଟା ପାଖାପାଖି ନଦୀରେ 1 କିଲୋମିଟର ଗଲା ପରେ ଗୁଟେ ଏନ୍ତା ଭିତରେ, ମାନେ ପଥର ମାନ ପଡ଼ବା, ଚଟାଣ ଲାଖେନ୍, ସେ ଚଟାଣରେ ଆମେ ରହେମୁ। ଆର୍ ଆମର୍ ସାଙ୍ଗେ କିଛି, ମାନେ ଧୀବର ଭାଇ ଯାଉଛନ୍, ଯେନ୍ ମାନେ କି ମାଛ ମାରବେ। ଆର୍ ସେ ମାଛ ମାରିକିରି ଆନଲା ଭିତରେ ଆମେ ତା ସେ ମାଛକେ ଫେର୍ ପୁଡ଼ାମୁ, ଭାଜମୁ, ରାନ୍ଧମୁ, ଖାଏମୁ। ଆପଣଙ୍କୁ ସେ ସବୁ ଜିନିଷ ଦେଖାମୁ ଆଗକେ ଇ ବ୍ଲଗରେ। ଆର୍ ଏବେ ଦେଖୁଛନ୍, ଇଟା ଡଙ୍ଗା ଯାଉଛେ, ମହାନଦୀ ଭିତରେ ଯାଉଛେ, ଆପଣମାନେ ଦେଖୁଥିବେ ଯେ। ଆର୍ ମୋର୍ ସାଙ୍ଗେ ଅଛନ୍ ଆମର ଫେମସ୍ କ୍ୟାମେରାମ୍ୟାନ୍ ଆଶିଷ ପଣ୍ଡା, ଆପଣମାନେ ତାଙ୍କର ତ ଭିଡ଼ିଓ ବହୁତ ଦେଖିଥିବେ ତାଙ୍କର କ୍ୟାମେରାର। ଆଉ ତା ପାଖେ ଆସିଷ୍ଟାଣ୍ଟ ଡାଇରେକ୍ଟର SK ଟିଟୁ ବି ଅଛନ୍। ଆର୍ ଆଉ ସାଙ୍ଗେ ବହୁତ ଜଣ ଆସିଛନ୍, ମାନଭଞ୍ଜନ ନାୟକ, ଯିଏକି ଅଲାର ଫିଲ୍ମ ଆଉ ସମ୍ବଲପୁରୀ ଫିଲ୍ମର ଡାଇରେକ୍ଟର ପ୍ରଡ୍ୟୁସର, ତାର୍ ସାଙ୍ଗେ ଅଛନ୍ ଆମର ମ୍ୟାନେଜର ଶାନ୍ତନୁ ହୋତା ଆଜ୍ଞା, ତାର୍ ସାଙ୍ଗେ ଅଛନ୍, ମାନେ ଫେମସ୍ ମେକଅପ୍ ମ୍ୟାନ୍ ଆଉ କଷ୍ଟ୍ୟୁମ୍ ମ୍ୟାନ୍, ଦୀର୍ଘ 40 ବର୍ଷ ହେଲାନ ଲାଇନ୍ରେ ଅଛନ୍ ଭଗବାନ ଦାଦା, ଭଗବାନ ପରିଡ଼ା, ଭଗବାନ ଭାଇ। ତ ଆମେ ଆଜି ଆପଣଙ୍କୁ ରାତି ସାରା ଯେନ୍ ଘଟଣା ଘଟବା, ମାନେ କେନ୍ତା ଗୁଟେ ମାଛ ମାରସନ୍, କେନ୍ତା ଆନସନ୍, କେନ୍ତା ପୁଡ଼ାସନ୍, ଖାଏସନ୍, କେନ୍ତା ରହେସନ୍ ରାତି ସାରା, ଏମାନେ କେନ୍ତି ମାଛ ମାରସନ୍, ତାର୍ ଉପରେ ଆପଣମାନଙ୍କୁ ଆମେ ଦେଖାମୁ ଇ ବ୍ଲଗରେ। ତ ନିଶ୍ଚିତ ଭାବରେ ଆପଣଙ୍କୁ ଆଉ ଆଗକେ ତ ବହୁତ ଦେଖିବେ। ହଁ, ଇ ଚ୍ୟାନେଲ୍ ଯେହେତୁ ଆଗକେ ଆପଣମାନେ ବହୁତ ଇନଫରମେସନ୍ ଏନେ ପାଇପାରିବେ। ମୁଇଁ ଯେନ୍ ଆଡ଼େ ଯିବି, ଜାଣା ଜାଣା ଏନ୍ତା ନୂଆ, ମାନେ ଆପଣଙ୍କର ଭଲ୍ ଭଲ୍ ଭିଡ଼ିଓ ଦେଖାବି, ତ ଆପଣମାନେ ଇନଫରମେସନ୍ ପାଇବେ। ତ ସେଥିଲାଗି ତାକେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ କି ଲାଇକ୍ ଆଉ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ, ଆର୍ ସେୟାର ନିଶ୍ଚିତ ଭାବରେ କରବେ ପାଣିନି ପ୍ରାଜ୍ଞ ବ୍ଲଗକେ। ତ ଆଗକେ ଆଉ ଦେଖାବି ବହୁତଟେ ଭିଡ଼ିଓ, ଆପଣମାନେ ଦେଖୁନ୍। କାଟ। ଟିକେ ବଡ଼, ହଁ। ଯାଉ। ଚାଲ, ଯାଉଥାଉ। ଜଙ୍ଗଲ ଭିତରେ ନେମା। ନାଇଁ, ପଲେଇ ଯାଅ। ତାପରେ ଫେର୍ ହେନେ ଚାଲ, ଯାଉ, ହେନକେ ଯାଉ। ଚିକେନ୍ କଷା ହଉଛେ ଆଗ। ହେନକେ ଯାଉ। ଭୁଜି ପାଖକେ ଯାଉ। କେନ୍ଦ୍ରେ ଦିଅ ଏନ୍ତା। ଲାଇଟ୍ ଟିକେ ବନ୍ଦ କରିଦିଅ। ଜୟ ମା ସମଲେଇ। ଏବେ କଟ୍ କର। ଏବେ ପହଞ୍ଚିଲା ବୋଲି କହିଲି। ରୋଲିଂ, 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 ହଁ। ଯେନ୍ତା କହୁଥିଲି, ଏବେ ନଦୀ ଭିତରେ ଆମେ ଇଟା ଆସୁଥିଲୁ, ଆର୍ ଏବେ ଦେଖୁନ୍, ଆପଣ ଯେନ୍ ଚଟାନ କଥା କହୁଥିଲି, ପାଖାପାଖି ଆମେ ଚଟାନରେ ପହଞ୍ଚି ଯାଉଛୁ। ଭାଇ, କିଏ ଯେ ଆଗରୁ ଆସୁଛନ୍, ଟିକେ ଆସ, ଡଙ୍ଗା ଟିକେ ଧରିଦେବେ, ଆମେ ଉତରମୁ। ବହୁତ ଡର ଲାଗୁଥିଲା, କାହିଁ ଲାଗି ଡଙ୍ଗା ଏନ୍ତା ଢଲପଲ ଢଲପଲ ହଉଛେ, ନଦୀ ଭିତରେ, ଫୁଲ୍ ନଦୀ ଭିତରେ ଆସୁଛେ। ଦେଖୁନ୍, ଇଟା ପୁରା ଡଙ୍ଗାଟା ପୁରା ଇଆଡ଼େ ବାଜଲାନ, ଆଉ ବହୁତ ଟିକେ ଟିକେ ଭାଇ, ବେଶୀ ମାନେ ହଲଟଲ ନାଇଁ ହୁଅ, କାହିଁ ଲାଗି ଏଥିରେ ମହା ଡେଞ୍ଜର, ପାନି ଭିତର ବୋଇଲେ ମହା ଡେଞ୍ଜର। ଭାଇ ଧର, ଇଟା ଆମର ଗୁନେ ସହଯୋଗୀ ଆସଲେ ନ, ଧୀବର ଭାଇଟେ, ସେ ଧରୁଛନ୍। ଆମେ ଇଟା ଧୀରେ ଧୀରେ ଉତରୁଛୁ, ଚଟାଣ ଉପରକେ ଯାଉଛୁ। ଚଟାଣ ଉପରେ ଆଗରୁ ଆସିଛନ୍ ଆମର ଭଗବାନ ଭାଇ ହୁରେ, ମାନବ ବାବୁ ଆର୍ ଶାନ୍ତନୁ ଆଜ୍ଞା। ତ ତାଙ୍କୁ ଦେଖାବି, ସେମାନେ ଆଗରୁ ଗୁଟେ ପ୍ରିପାରେସନ୍ କରୁଛନ୍। ତ ଆସୁନ୍, ବର୍ତ୍ତମାନ ଧୀରେ ଧୀରେ ଉତରବେ ଏମାନେ, ଆର୍ ଆମେ ଚଟାଣ ଉପରକେ ଚଢୁ। ଚଟାଣ, ହଁ, ଚଟାଣ। ହଁ। ନାଇଁ, ଏନ୍ତା ଏନ୍ଜୟଟା ତାର ବହୁତ। ହିଆଡ଼େ ଆସ। ରୋଲିଂ। ତ ଆମେ ଇଟା ବର୍ତ୍ତମାନ ଚଟାଣ ଉପରକେ ପଲେଇ ଆଇଲୁନ। ଆର୍ ଆମର୍ ସାଙ୍ଗେ ଇଟା ଦେଖୁନ୍, ଭଗବାନ ଭାଇ ଅଛନ୍। ଆର୍ ଭଗବାନ ଭାଇ ମାଛ ମାରବାର୍ ଏବେ ତ ପ୍ରୋସେସ୍ ହେବା ମାଛ ମାରା, ଆପଣଙ୍କୁ ଦେଖାମୁ କେନ୍ତି ମାଛ ମାରସନ୍, ଲାଇଟ୍ ନେଇକିରି କେନ୍ତା ଜାଲ ପକେଇକିରି। ତାର୍ ପୂର୍ବରୁ ଆମେ ଗୁଟେ ଚିକେନ୍ ଟିକେ କଷି ଦଉଛୁଁ, କାହିଁ ଲାଗି ମୁଢ଼ି ସାଙ୍ଗେ ଚିକେନ୍ ଟିକେ କଷା ହେଇଯିବା ମାଛ ମାରବାର୍ ଭିତରେ। ତ ଇଟା ଭଗବାନ ଭାଇ ବଢ଼ିଆ ପ୍ରିପାରେସନ୍ କରୁନ୍। ଆର୍ ଭଗବାନ ଭାଇଙ୍କର ରନ୍ଧା ଯିଏ ନାଇଁ ଖାଇ, ସେ ତ ବହୁତ ମିସ୍ କରବା, କାହିଁ ଲାଗି ବହୁତ ସୁନ୍ଦର ରାନ୍ଧସନ୍ ସେ। ମାନେ ଘାଏ ଘାଏ ଶିବଙ୍କର ଭକ୍ତ ଆନ୍, ଶିବଙ୍କର ଭକ୍ତ ହେଲା ପରେ ବି ମାନେ ବହୁତ ସୁନ୍ଦର ସେ ମାନେ ରାନ୍ଧସନ୍। ଆର୍ ଏବେ ଦେଖୁଲେ ଆପଣ ଚଟାଣ ଦେଖୁଥିଲେ, ଇଟା ମଧ୍ୟ ସାଙ୍ଗେ ଅଛନ୍ ଇଟା ଶାନ୍ତନୁ ହୋତା, ଆମର ପ୍ରଡକ୍ସନର ମ୍ୟାନେଜର ଆଜ୍ଞା। ଆଉ ତାର୍ ସାଙ୍ଗେ ଦେଖୁନ୍, ଆମର ଏ ଅଛନ୍ ମାନଭଞ୍ଜନ ନାୟକ, ଯିଏ କି ଅଲାର ଫିଲ୍ମର ପ୍ରଡ୍ୟୁସର ଡାଇରେକ୍ଟର, ମୁଇଁ ଦିୱାନୀ ମୁଇଁ ଦିୱାନାର ବି, ଆଉ ଆଗକେ ବି ବହୁତ ଫିଲ୍ମ ଆଉଛେ, ତାଙ୍କର ତ ବହୁତ ସେ ବି ସାଙ୍ଗେ ଆଇଛନ୍। ତ ଆମେ ଏଇଟା ଦେଖିଲେ ଭଗବାନ ଭାଇ କଷୁଛନ୍। ଆର୍ ମୁଢ଼ି ଥୁଆ ହେଇଛେ। ଦେଖୁନ୍, ପୁରା ନଦୀର ଭିଉ ଦେଖୁନ୍ ଆପଣ। ଇଟା ପୁରା ବଡ଼ ବଡ଼ ଚଟାଣଟେ ଅଛେ। ଇଟା ଦେଖୁନ୍, ରନ୍ଧା ବଢ଼ା ସାମାନ ବି ଆଇଛେ। ଇଟା ଆମର ଆଶିଷ ବାବୁଙ୍କୁ କହିବି ଯେ ଦେଖାବେ। ଦେଖୁନ୍, ଇଟା ରନ୍ଧା ବଢ଼ା ସାମାନ ବି ଆଇଛେ ସବୁ। ଆଜି ମାଛ ଛନା ହେବା, ରନ୍ଧା ହେବା, ଭଜା ହେବା। ତ ଆଗକେ କେନ୍ତା ମାଛ ମାରମା, ସେ ପ୍ରୋସେସ୍ ବି ଦେଖାମା। ଆକ୍ସନ୍। ରହୁନ, ସୁଟିଂ ଚାଲିଛି, ଟିକେ ଘାଣ୍ଟି ଦଉଛି। ନିଆଁ କମ୍ କରିକି ଟିକେ ଢାପି ଦଉନ୍ ଯେ ପାନିଟା ନିଗିରି ଯିବା। ଆପଣ ସୋର୍ ଧରୁନ୍। ସୋର୍ ଧରୁଛ ପରେ। ସୋର୍ ଧରିତା, ସୋର୍ ଧରିତା। ହେବା, ହଁ, ପିଆଜ ଖଣ୍ଡେ ଦବ ରେ ବାବୁ। ବଢ଼ିଆ ଗାନାଟା ଆଜ୍ଞା, ସୋର୍ ଧରିତା, କିନ୍ତୁ ନାଇଁ ଆଜ୍ଞା। ବେଲେ ବର୍ବାଦ ହେଇଗଲା ଦିନେ। ବେଲେ ବର୍ବାଦ ହେଇଗଲା। ଟିକେ ମାଇଲ ତ, ଟିକେ ମିଶି ଯିବା ମଝିରେ। ଦିଅ, ଲାଇଟ୍ ଟିକେ ଦିଅ। ଦିଅ ଆଉ ଟିକେ, ହଁ। ହେଲା ଯେ। ମତେ କହ, ମୁଁ କହିଦେବି ଡାଇରେକ୍ଟ ନା। ର, ଏଇଟା ଟିକେ ନେଇଯା, ହଁ, ହେଟା ବାଦେ। ଭଏସ୍ ଡ୍ରପ୍ କେନ୍ ହେବା? କାଟିଦେମା, ଭଏସ୍ ଭିତରେ ପକେଇ। ରୋଲିଂ। ତ ଆପଣ ଦେଖୁଥିଲେ, ପହେଲା ଚିକେନ୍ ହଉଥିଲା କଷା, ତାରପରେ ଏବେ ଏଇଟା ଟମାଟୋ ଖଟା ହଉଛେ, ଭଗବାନ ଭାଇ କରୁଛନ୍। ତାରପରେ ଯେ ମେନ୍ ଯେନ୍ଟା ହେବା, ଭାତ ସିଆଡ଼େ କାଠରେ ରନ୍ଧା ହେବା, ଆର୍ ମାଛ ମାରିକିରି ଧୀରେ ଧୀରେ ଆସି ବସଲେନ, ଗୁଟେ ଗୁଟେ ଡଙ୍ଗା ଆସି ବସଲାନ, ମାଛ ଆନମା, କେନ୍ତା ପ୍ରୋସେସ୍‌ରେ ତାହାକେ ଆମେ ପୁଡ଼ାମା, ରାନ୍ଧମା, କେନ୍ତା ପନଖିରେ କାଟିକିରି କେନ୍ତା କାତି କାତି ଛଡ଼ାବେ, ସେଟା ଆପଣମାନେ ଦେଖବେ। ତ ଏବେ ଟମାଟୋ ଖଟା ହଉଛେ, ଫେର୍ ଆମେ ନେକ୍ସଟ ପ୍ରୋସେସ୍‌ରେ ଆମେ ଯିମା, ଫେର୍ ମାଛକେ ଆନମା ଡଙ୍ଗାରୁ, ଯେନ୍ ମାରିକିରି ଆନିଛନ୍, କେନ୍ଥି ମାରୁଛନ୍ ବି ସେଟା ବି ଆମେ ଦେଖାମୁ ଆପଣମାନଙ୍କୁ, ଆର୍ ଆନିକିରି ଆମେ ଫେର୍ ମାଛକେ ରାନ୍ଧମା। ବେଶୀ ନାଇଁ ନୁନ କର, ଭଗବାନ ଭାଇ, ତମର ନୁନ୍ ହେଇଯାଏସି ବେଶୀ ଯେନ୍ତା। ଭଗବାନ ଦା ଘାଣ୍ଟ। ଘାଣ୍ଟୁନ ଖଟାଟେ ହବ, ମସଲା ଟିକେ। ଡାଲମାଟେ ହବ, ପାତରଘଣ୍ଟା ପୁଡ଼ାଟେ ହବ, ଟମାଟୋ ଚଟନିଟେ ହବ। ଚଟନିଟା ବହୁ ଆଜ୍ଞା। ଓ, କେତେ ଲାଇଟ୍ ଜଳୁଛେ, କେତେ ମାଛ ମାରୁଛନ୍ ଦେଖ। ମିଠା ଲାଗୁଛି ତ? ମାରମି? ହଁ, ଏନକେ ଆଇଲେ ମୁଁ କହିବି। Light, camera, action. ଦେଖ, ଇଆଡ଼େ କ୍ୟାମେରା ହେଲେ ଖାଇମି, ନହେଲେ ଖାଏ ନାଇଁ। ଦେଖୁଥିଲେ ଯେ ଚିକେନ୍ ହଉଥିଲା, ଭଗବାନ ଭାଇ ଚକୁରି କରୁଥିଲେ, ଏବେ ମୁଢ଼ି ଆଇଛେ। ଏଇଟା ଆମେ ପହିଲା ପ୍ରିଲିମିନାରୀ ଚିକେନ୍ ମୁଢ଼ି ସାଙ୍ଗେ ଖାଉଛୁଁ। ସେଟା ଆମର ଧୀବର ଭାଇମାନଙ୍କୁ ଦେଖୁଥିଲେ, ମାଛଲି ଭାଇମାନେ ଯେନ୍ ମାଛ ମାରିକିରି ଆଇଲେନ ଅଧା। ହଁ, ଏବେ ଫେର୍ ଟମାଟୋ କଟା ହଉଛେ, ଭାତ ହବା। ତ ଏଇଟା ଚିକେନ୍ କଷାଟା ମସ୍ତ ହେଇଛେ। ଭଗବାନ ଭାଇ ବଢ଼ିଆ ରାନ୍ଧିଛ, ବହୁତ ସୁନ୍ଦର। ଆଉ ଶାନ୍ତନୁ ଆଜ୍ଞା ଆଉ ମାନୁ ବାବୁ ଖାଉଛନ୍। ଆଉ ଟିକେ ମିର୍ଚା ପଡ଼ିଥିଲା ବୋଲଛନ୍ ଆମର ମାନୁ ବାବୁ। ଆଉ ବହୁତ ସୁନ୍ଦର। ପଛେ ଫେର୍ ଦେଖମା, ମାଛ ମାରି ଯିମା, ମାଛ କେନ୍ତା ମାରୁଛନ୍ ଦେଖମା, କେନ୍ତା ଫେର୍ ଧୁଉଛନ୍, କାଟୁଛନ୍, ରାନ୍ଧମା ବି, ପୁଡ଼ାମା ବି, ଆମେ ଖାଇମୁ। ଆପଣମାନେ ଦେଖବେ କେନ୍ତା ପ୍ରୋସେସ୍‌ରେ ନଦୀ ଭିତରେ ହଉଛି। ଓକେ। ରୋଲିଂ, ହଁ। ଆକ୍ସନ୍। ଆମେ ନଦୀ ଭିତରକେ ଯେନ୍ ମାଛ ମାରି ଯାଇଥିଲୁ, ଏବେ ଫିରୁଛୁ ଆମେ, ଆପଣମାନେ ମାଛ ମାରିକିରି। ଆଉ ତ ଆପଣ ଦେଖୁଥିଲେ ମାଛ କେନ୍ତା ମାରୁଥିଲେ, ଯେତେ ପ୍ରୋସେସ୍ ମୁଇଁ ଦେଖାଉଥିଲି ଆପଣମାନଙ୍କୁ। ଆଉ ଆମେ ଯେନ୍ ଯେନ୍ଟା ପାଉଛୁ ମାଛ, ଆପଣଙ୍କୁ ଏବେ ଏଇଟା ଆମେ ପଥର ଚଟାନକେ ଯେନ୍ଟା ନଦୀ ଭିତରେ ଆମର ସହଯୋଗୀ ମାନେ ଅଛନ୍, ସେମାନଙ୍କର ପାଖେ ଏଇଟା ପହଞ୍ଚିନୁ। ଆର୍ ଆମେ ଦେଖୁଛନ୍ କେନ୍ କେନ୍ ଜିନିଷରେ, ଏଇଟା ଦେଖୁନ୍, ଯେନ୍ ଆପଣଙ୍କୁ ଦେଖାଉଥିଲି, ଲାଇଟ୍ ଦେଖେଇକିରି ଇତର ମାନଙ୍କୁ ସେମାନେ ପାଖିଆ ଆଇଲେ ଭକୁଆ ହେଇଗଲେ, ତାଙ୍କୁ ମରା ହଉଛେ ଏନ୍ତା ହତିଆରରେ। ଆଉ ଆମେ କେତେ କେତେ ମାଛ ପାଇଛୁଁ ବି ଆପଣମାନେ ଦେଖୁଥିଲେ। ଏଇଟା ହଉଛେ କଲାଚି ମାଛ, ବହୁତ ଟେଷ୍ଟି ମାଛ ଆଏ। ଟିକେ କଣ୍ଟା ଥିସି କିନ୍ତୁ ବହୁତ ଟେଷ୍ଟି ଆଏ। ତାର ସାଙ୍ଗେ ଆମେ ଆଉ ବହୁତ ବି ମାଛ ପାଇଛୁଁ, ଆପଣମାନଙ୍କୁ ଆମେ ସବୁ ଦେଖାମୁ। ଦେଖୁନ୍, ଏଇଟା ସୁନ୍ଦର ସୁନ୍ଦର ମାଛ, ବଡ଼ ବଡ଼ ସେନ୍ନା ମାନ କହେସନ୍। ଆଉ ଏଇଟା ଆଉ ଗୋଟେ ବହୁତ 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 ମାଛ ଆମେ ପାଇଛୁଁ। ଦେଖୁନ୍, ବହୁତ ମାଛ ପାଇଛୁଁ। ସବୁ ଯାଇକିରି ଏବେ ତାହାକେ ଫେର୍ କରାହବା, ମାନେ ଆପଣଙ୍କର ଏଟାକେ କାତି ଛଡ଼ା ହବା, କଟା ହବା ପନଖିରେ, ଆଉ ଇଏ କରାହବା, ରନ୍ଧା ହବା ଆର୍ ପୁଡ଼ା ହବା। ଆପଣମାନେ ଦେଖୁଛନ୍ ତ ଏନ୍ତା ଅନୁଭୂତି ଆପଣମାନେ କେବେ ଯଦି ଚାହିଁବେ ଏନ୍ତା ଅନୁଭୂତି ନେବାର୍ ଲାଗି, ତାହେଲେ ମତେ ଯୋଗାଯୋଗ କରବେ, ନାହେଲେ ଅନ୍ୟ କାହାକେ ବି ଯୋଗାଯୋଗ କରିକିରି ଆପଣ ଏରିଆରେ ଯାଇପାରବେ। କେତେ ସୁନ୍ଦର ସୁନ୍ଦର ଦେଖୁନ୍, ଏତ୍କି ଫ୍ରେଶ୍ ମାଛ ଖାଇବାର୍ ଯେନ୍ ମଜା ଆର୍ ଇ ଯେନ୍ ଏକ୍ସପିରିଏନ୍ସଟା ନଦୀ ଭିତରେ ମୁସ୍କିଲ୍ ଆଏ। ଆଉ କହିବି ଅନ୍ୟମାନଙ୍କୁ ଯେ ଇରା ମାନେ ଟିକେ ନେବେ ମାଛ ମାନ, ମୁଇଁ ଫିକୁଛେଁ ଦେଖବେ। ଏନେ ଦେଖୁନ୍ ମାଛ ମାନ, ଫିକୁଛେଁ, ଉପରକେ ଯାଉଛନ୍ ମାଛ ମାନ। ଆମେ ଉପରେ ଫେର୍ ତାହାକେ ରେଡ଼ି କର୍ମା। ସୁନ୍ଦର ସୁନ୍ଦର ମାଛ ମାନ ଆମେ ରେଡ଼ି କର୍ମା। ଦେଖୁଛନ୍ କେଡ଼େ କଷ୍ଟ ଦେଇକରି ଆମେ, ଇଟା ବହୁତ ଡର ଲାଗୁଛେ, ମାନେ ଢଲପଲ ଢଲପଲ ବି ହଉଛେ ଡଙ୍ଗା। ଆପଣଙ୍କୁ ମାନେ ଏନ୍ତା ଉତରବାକେ ପଡୁଛେ ଚଟାନରେ। ଇଟା ଆପଣ ଇଟା ମାଛ ନେଇକିରି ଆମେ ଧୀରେ ଧୀରେ ଫେର୍ ଇଏ କର୍ମା। ତ ଗୁଟେ ଡଙ୍ଗା ଆପଣମାନେ ଦେଖୁଥିଲେ, ଯେନ୍ଥିରେ ମୁଇଁ ଆସିଥିଲି ବସିକିରି ଆର୍ ସେନେ ମାଛ ମାରୁଥିଲୁ। ଏବେ ଆର୍ ଗୁଟେ ଡଙ୍ଗା, ଆର୍ ଗୁଟେ ଭାଇ ଆଉଛନ୍, କାଏଁ ଯେ ବିଭିନ୍ନ ବହୁତ ଲୋକ ଆମର୍ ସାଙ୍ଗେ ଆଇଛନ୍, 10-15 ଲୋକ, ଆର୍ ସେମାନେ ବିଭିନ୍ନ ଡଙ୍ଗା ଯାଇକିରି ବିଭିନ୍ନ ମହାନଦୀ ଭିତରେ ମାରୁଛନ୍। ତ ଆର୍ ଗୁଟେ ଡଙ୍ଗାରେ ଗୁଟେ ଭାଇ ଆସଲେନ ମାଛ ଧରିକିରି। ତ ଆମେ ତାମାନେ କାଣା କାଣା ମାଛ ପାଇଲେ ଦେଖମା। ଆଉ ଇନେ ଆମେ ତ ବହୁତ ପ୍ରକାର ମାଛ ମିଲୁଛନ୍, ସେଥିରେ ଆମେ ଚିହ୍ନି ବି ନାଇଁ ପାରବା ଗୁଟେ ଗୁଟେ ମାଛ ମାନକୁ। ଇଟା ଦେଖୁନ୍, ବହୁତ ଇଟା ଚାରଟା ମାଛ ମାରିଛନ୍। ଇ ମାଛର ନାଁ କାଣା କି ଭାଇ ମାନେ? ତେଲପିଆ, ତେଲପିଆ। ତେଲପିଆ, ତେଲପିଆ ଇଟା, ଇଟାର ଆପଣ ତେଲପିଆ ଇଟା ସେ ଯେନ୍, ଇଟାର ଛୋଟ ଭର୍ସନ ମାନ ସେ ଯେନ୍, କାଣା କି ଆମର ତାଲ ଗଛକେ ଚଢ଼ସନ୍ ଗା? ନାଇଁ, ନାଇଁ। ନାଇଁ, ଇଟା ତେଲପିଆ ମାଛ, ଏଥିରେ ତେଲ ବହୁତ ବାହାରସି। ହେଥିର୍ ଲାଗି ଇଟାକେ ତେଲପିଆ, କଣ୍ଟା ବି ଟିକେ ବାହାରସି, କିନ୍ତୁ ବହୁତ ଟେଷ୍ଟି ଆଏ, ବହୁତ ମଧୁର ଆଏ। ଆଉ ଆପଣ ମାନେ ଏ ଦେଖୁଛନ୍, ଇଟା ଖସରି ବି ପଡ଼ବାର ବି ପଡୁଛେ, କେତେବେଳେ ମହାନଦୀ ଭିତରେ ପଡ଼ିଯିବେ। ଇଟା ଦେଖୁଛନ୍ ବାଟା ମାଛ, ଆଉ ଆମର୍ ଗାଁ ମାନକୁ ସେନ୍ନି ବି କହେସନ୍। ବହୁତ ଟେଷ୍ଟି ମାଛ। ଇଟା ମାନେ ଫିକି ଦଉଛେ ଆଡ଼କେ ଦେଖୁନ୍, ଇଏ ନେବେ। ଆଉ ଆପଣ ଆଉ ସେନ୍ନି ବି ପାଇଛନ୍। ପଛେ ପଛେ ଆମେ ଚେଷ୍ଟା କରମୁ ଆଜି, ମାନେ ଚିଙ୍ଗଡ଼ା ବି ପାରବାର୍ ଲାଗି। ଇଟା ଆଉ ଗୋଟେ ଡଙ୍ଗାରେ ଦେଖୁନ୍, ଆଉ ଦେଖାବି କ୍ୟାମେରାମ୍ୟାନକୁ ଯେ ଆଉ ଗୋଟେ କାଠ ପାଠ ଧରିକିରି ଆଇଲେନ, ଯେନ୍ଥିରେ କି ଭାତ ରନ୍ଧା ହେବା। ଆଉ କାଠ ପାଠ ଧରିକିରି ଆଇଲେନ। ଆଉ ଏନ୍ତା କେତେ ପ୍ରୋସେସରେ ଚିଙ୍ଗଡ଼ା ବି ମାରବାର ପ୍ରୋସେସ ଆପଣମାନଙ୍କୁ ଦେଖାବାର ଲାଗି ଚେଷ୍ଟା କରମୁ। ଆଉ ଯଦି ଚିଙ୍ଗଡ଼ା ଫେର୍ ମିଲବେ, ଆଉ ବହୁତ ମାଛ ଏନ୍ତା ଆସବେ, ଏଥିରୁ ମଜା ବହୁତ ନିଆରା ଆଏ। ବ୍ଲଡ ଫ୍ଲଡ ବାହାରିଗଲା। ବ୍ଲଡ ଫ୍ଲଡ ବାହାରିଗଲା। ବାह, ଠିକ୍ ଠିକ୍ ଆଉଛେ, ମସ୍ତ। ଆସ, ଆସ। ଆସ, ଆସ, ମୋର ବୁଆ। ପଖାଳ ଖାଇ ଗୋ, ଆସ, ଆସ। ଦେଖ। ଏରା କଟାକୁଟି ସବୁ ସୁଟିଂ କର ରେ। ନାଇଁ, ଇ ଯେନ୍ ମାଛ। ଇଟା ବର୍ତ୍ତମାନ ଆପଣ ମାଛକେ, ମାନେ କାତି ଛଡ଼ା ହେଇକରି ତାହାକେ କଟା ହଉଛେ, ଧୁଆଁ ହେଇକରି। ଆପଣମାନେ ଦେଖୁଛନ୍ ତାର ପ୍ରୋସେସରେ ଦେଖୁନ୍, ମାନେ ନଦୀ ଭିତରେ, ଇଟା ପ୍ରୋସେସରେ ଚାଲିଛେ ଯେ କାତି ଆଗ ଛଡ଼ା ହଉଛେ, କାତି ଛଡ଼େଇକରି ଫେର୍ ତାହାକେ କଟା ହେବା। ଆଉ ଆପଣମାନେ ଦେଖିବେ ତାର ପ୍ରୋସେସ, କେତେ ସୁନ୍ଦର କଟା ହେଇକରି ଖଣି ଖଣି ହେବା, ତାହାକେ ନେଇକରି ଫେର୍ ଭଜା ହେବା। ନିଅ, କରୁଛ ତାପରେ। ୟୋ, ୟୋ। ବିକାଶ, ମାରିକି ମାର ଚିଙ୍ଗଡ଼ା। ଟିକେ ଲାଇନ୍ ତ, ଟିକେ ମାଛ ଟିକେ କାଟୁଛେ। ହ୍ୟାଲୋ। ଏ ତେଲପିଆ ମିଶନ ଇଆଡ଼େ। ଠିକ୍ ଅଛି। ଟିକେ ଲାଇଟ୍, ଲାଇଟ୍ ଟିକେ ଦିଅ। ହଁ? ହଁ, ହଁ, ହଁ। ଟିକେ ଛଡ଼ ତ। ବୁଝି ନା ହେଲା। ଛଡ଼, ଟିକେ ରଗଡ଼। ହଁ, ଧୀରେ ଧୀରେ ହାତ ଦେଖିକିନା। ମାଂସ, ଖଟା, ଦାଲ। ଛକୁ କେନ୍ଟା ଗୋଟେ ଧୁମ ଧାର। ଧୀରେ ଧୀରେ ମାର। କଣ୍ଟା ମାନେ ଦେଖି ଦେଖି। ହାଲକା ମାର। ହାଲକା ଉପରେ ଉପରେ ଖାଲି ମାର। ଯିବା ଗୋ। ଧୀରେ ଧୀରେ, ଧୀରେ ଧୀରେ ଭାଇ। ହରବଡ଼ ନାଇଁ। ଆରାମ ସେ। ଧୀରେ ଧୀରେ କର। ହେଟା କାଣା ହେ? ତେଲପିଆ? କାଏ ମାଛ ଗୋ ହେଟା? ହଁ, ହଁ। ତେଲପିଆ। ହଁ, ହେଟା କାଣା? ଇ ରୋହି ଭାକୁର ବାଇ। ହଁ, ରଖୁଛେ। ଇଟା କଣ୍ଟା ନା ବାହାରେ। ନା ବାହାରେ? ଖାଲି ଇଟା ଗୁଟେ କଣ୍ଟା ବାହାରବା, ସିଙ୍ଗଲ କଣ୍ଟା। ହଁ। କେନ୍ତା ମାଛ୍ କାଟସନ୍, କାଟି କେନ୍ତା। ହଁ, କାଟ ଧୀରେ ଧୀରେ, ଗୁଟେ ଗୁଟେ କାଟ ପହଲା। ଭିଡ଼ିଓରେ ନେଇଥିଲେ ତ ତମେ କାଟି କାଟି ପକାବ ସେଟା, ଭିଡ଼ିଓରେ ନାଇଁ ନେଇଥିଲେ ଯେନ୍ଟା ଖୋଜବ ସେଟା ନାଇଁ ମିଲେ ନା। ନାଇଁ କି ନି? କାଁ ବୋଇଲା? କାଟ, କାଟ। तुम्हारे साथ रह के तो हम इतना तो सीखे होंगे ना। ଆଜ୍ଞା। ଭଲ୍। କେନ୍ଟା? ତମର ଆଇଁଚ ପରେ? ଏନ୍, ପଛକେ ଆସ। ମୋର୍ ପାଖକେ ଆସ, ଉପରକେ। ଆଉ ଟିକେ କମ୍ କର। କମ୍ କର। ହଁ। ଆସ। ର, ଗେଞ୍ଜିଟା ପିନ୍ଧ। ଗେଞ୍ଜିଟା ପିନ୍ଧ। ହଁ, ଗେଞ୍ଜିଟା ପିନ୍ଧ। ହେଲା, ବସ। ତୁମର ପେଟ ଦେଖାମା। ପେଟରୁ ଆରମ୍ଭ କର। କାର ପେଟ ଦେଖାଲା ଇଏ? ସିଆଡ଼କେ ବି ଦେଖା ଟିକେ, ପାଉଚ୍ ବାଲା। ଟିକେ ଦେଖେଇଦିଅ। ଟିକେ ଦେଖ। ଭାତ ରହେଲା କି ଦେଖ, ପୋଡ଼ିଲା ନ। ମୋଟେ ଟିକେ ଦେଖ। ଏ ମାଛ ତାୱା ନାହିଁ କି, ଭୁବନ ଭାଇ? ତାୱା ନାହିଁ କି? ତାୱାରେ ଭାଜ। ତାୱାରେ। ଏ ମୋବାଇଲକେ ଡୁଙ୍ଗୁଛ କି ମୋବାଇଲ ଭିତରେ ଢୁକୁଛ ହୋ? ଓ ଆଜ୍ଞା। ଏ ଭୁବନ ଭାଇ, ଇଟା ସେ ମସଲା ମସଲି ଲାଗୁଛି ତ ଖଟାରେ। This is ଭଗବାନ ଭାଇ। ଆମର୍ ସାଙ୍ଗେ ଅଛନ୍। ଅଲରାଉଣ୍ଡର ଆନ୍ ଯିଏକି ରନ୍ଧା ବଢ଼ା କାର୍ଯ୍ୟକ୍ରମ ନୁ ଧରିକିରି, ଗାଡ଼ି ଡ୍ରାଇଭିଂ ନୁ ଧରିକିରି, କ୍ୟାମେରା ନୁ ଧରିକିରି, ମେକଅପ୍ ନୁ ଧରିକିରି ସବୁ କରସନ୍। ଆମର୍ ବାଳ ଗୁଟେ ନୁହେଁ ପାଚି। ହଁ, ତାକର୍ ବାଳ ଯେନ୍ ଖାଲି ଟିକେ ପାଚିଛେ, ପଜାରେ ଟିକେ ପାଚିଛେ, ବେଶୀ ଆଗକେ ନାଇଁ ପାଚିନ। ଖଟା ଟିକେ ଟେଷ୍ଟ କଲେ କେଁ ପାଣି ହବ? ଭଲ ଅଛି। ଦେଶୀ ପାତଲଘଣ୍ଟା ଆଜ୍ଞା। ସିଆଡ଼େ କାଁ ହେଲା ଯେ ଡେକ୍ଚିରେ ପାନି ରହେଲା? ହଁ? ହଁ। ଧୁଅ, ଧୁଅ। ଆନ, ଉଠ। ଆସ। ଅଟକ, ଅଟକ। ହଁ, ଆସ। ଯାଉନ୍। ହଁ। ଇଆଡ଼େ। ଲୁଣ, ହଳଦୀ, ଭଗବାନ ଭାଇ, ମସଲା ଦେଇଦିଅ। ସୁରଷ ବଟାରେ ରାନ୍ଧବ ଯେନ୍ ଝୁଲଟା, ଏଇଟା ମସଲାରେ ଦିଅ। ଖାଲି ଗରମ ମସଲା ଦେଲ? ହଁ, ଗରମ ମସଲାରେ ମାଛ ଭାଜିବ ବା। ହଳଦୀ ଦିଅ, ହଳଦୀ ଗୁଣ୍ଡ ଫେରେ। ଟିକେ ବେଶୀ ଦେଇଥାନ୍ତୁ ସାର୍, ଆଣ୍ଟିସେପ୍ଟିକ୍ ଭଳିଆ କାମ କରିବ। ଲୁଣ ବେଶୀ ନାଇଁ ଦିଅ। ନାଇଁ ଦିଅ ବେଶୀ ଲୁଣ। ଲୁଣିଆ ଲାଗ୍ସି। ହଁ, ହଳଦୀ ହେଇଟା କାଢୁନ। ସବୁ ନାଇଁ ଦିଅ, ସବୁ ନାଇଁ। ଫେର୍ ଅଛି ତ? ହଁ, ହେଲା। ହଲଉନା ନା, ହଁ। ବଟା ମସଲା। ହଁ, ବଟା ମସଲା। ବଟା ମସଲା କି ବଟା ଏଇଟା? ବଟା ମସଲା ନାଇଁ ନ? ବଟା ମସଲା ତ ନାଇଁ। ବେସର, ବେସର ବଟା ହେଇଛି ନା? ବେସର। ଚଲୋ। ମାଛଟେ ହେବ। ମାଛଟେ ହେବ। ତେଲ ଟିକେ କାଢ଼ିଲ ତ ଦାଦା, କାଢ଼ି ଦେଇଛ ତ? କୋଉଥିରେ ରଖିଲ ବା କାଢ଼ିକି? ଆଁ? ଭାତଟେ ହବ, ଡାଲିଟେ ହବ, ମାଛଟେ ହବ। ଗୁଟେ କାଁ ହେବା ଗୋ, ଦି ଚାରିଟା। ତ ଆମେ ଏତ୍କି ମାଛ ନାଇଁ ଜାନିଥାଇ ଅଛେ ବୋଲି, ତେଲ୍ ହେତ୍କି ନାଇଁ ଆନି। ମୁଇଁ ଆକ୍ଚୁଆଲି ଭୁଲି ଗଲି। ସୁର୍ଷ ବଟାରେ, ମାନେ ଏବେ ସୁର୍ଷ ବଟା ରେଡ଼ି ହଉଛେ। ଏଟା ତାପରେ ଟିକେ ମାଛ ଯେନ୍ଟା ଭଜା ହେଇଛେ, ଟିକେ ଛଡ଼ା ହେବା ଆର୍ ଝୋଳ ହେବା। ଏଟା ଭଗବାନ ଭାଇ ବହୁତ ସୁନ୍ଦରରେ କରୁଛନ୍। ଆମର ସମସ୍ତେ ବଇଛନ୍ ବି ଦେଖୁଛନ୍। ଦେଖୁଛନ୍ ଗୁଟେ ପରିବେଶ କେନ୍ତା। ରାତି, ବହୁତ ରାତି ହେଲାନ, ଇ ଭିତରେ ବି ସମସ୍ତେ ଯେ ଯାର କାମରେ ମାତିଛନ୍, ଭ୍ଲଗ୍ ଦେଖୁଛନ୍। ଏଇଟା ଆମର କ୍ୟାମେରାମ୍ୟାନ୍ ପାନି ପିଉଛନ୍। ନଦୀ ଭିତରକେ ଏବେ ମାଛ ମାରି ଯାଉଛୁଁ। ଆପଣମାନେ ଦେଖିବେ କେନ୍ତା ମାଛ ମରା ହେସି, ଯେନ୍ ପ୍ରୋସେସ୍ କହୁଥିଲି। ଆଉ ମାଛ ମରା ପ୍ରୋସେସଟା ଆପଣମାନେ ଦେଖିବେ ଯେ କେନ୍ତା, ପେଟ୍ରୋଲ ବକ୍ସ ଲାଇଟ୍ ବି ଧରା ହେଇଛେ। ଆର୍ ଗୁଟେ ଡଙ୍ଗାରେ ଆମର କ୍ୟାମେରା ୟୁନିଟ୍ ଅଛନ୍, ଗୁଟେ ଡଙ୍ଗାରେ ଆମେ ଏଟା ସମସ୍ତେ ଯାଉଛୁଁ। ଏଟା ବାଜଲା, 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 ଦେଖୁନ୍। ଏଟା ବାଜବା, ଦେଖ। ଦେଖିବେ ଆପଣ ଧୀରେ ଧୀରେ ଯେ କେନ୍ତା ଏଆଡ଼େ ବାଜଲା ଦେଖ, ଡଙ୍ଗା ବାଜବା ଦେଖ। ଆମେ ଚଲଉଛୁ ଆଜ୍ଞା, ମୁଇଁ ଚଲଉଛୁ, ନାଇଁ ବାଜେ। ଧୀରେ ଧୀରେ ଦେଖିବେ କେନ୍ତା ମାଛ ମରା ହେସି, ଆପଣମାନେ ପ୍ରୋସେସ୍ ଦେଖିବେ। ଭାଇ, ତମେ ଟିକେ ସେନ୍ତି ମାଛ ଯେନ୍ତା ଆମେ ମାରବାଟା ଦେଖେଇ ପାରମୁ, ଦେଖ। ହଁ, ହଁ। ଧୀରେ ଧୀରେ। ହଁ, ଇଆଡ଼େ, ଇଆଡ଼େ, ଇଆଡ଼େ ମାର, ଇଆଡ଼େ, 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 ଇଆଡ଼େ ମାର। ମସ୍ତ, ଇତି ମସ୍ତ ଦିଶବା। ଦାଦା, ମତେ ଟିକେ ନିଅ। ଦେଖ, ହାଡ଼େ ଠୁକି ହେବା, ଠୁକି ହେବା, ଦେଖ। ତୁଇ ନାଇଁ ବାହାବୁ। ନାଇଁ ମିଲଲା? ନାଇଁ, ନାଇଁ, ତମେ ଏଇ ଫୋନ ମାର। ପଲେଇଗଲା। ଏ ଦେଖ, ପୁରା ଗୋପ୍ରୋ ଗାଣ୍ଡି ମରିଯିବା ଗୋପ୍ରୋ କେନାଲେ। ରାତିରେ ମହାନଦୀ ଭିତରର ଇ ସିନ୍। ହଁ, ଏଟା ପାଇବ। ମିଲଲା? ଘିଚ, ଘିଚ, ଘିଚ ଉପରକେ। ର, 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 ଆମେ ଯାଉଛୁ। ଇଆଡ଼େ ଦେଖ, ଆଗଟା ଦେଖ। ମାଛ, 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 ଦେଖ, ହଁ। ବାଟା ମାଛ ଶୋଇଥିଲା, ତାକେ ଆମେ ଏଇଟା ବରଛିରେ ମରା ହଉଛେ। ଘିଚ, ତୁମର ଆଡ଼େ କି ନିଅ। ଦେଖିଲେ? କେନ୍ତା ମାରି ଟିକେ ଗାନା ଗୁଟେ ହଉ। ଇ ବାବା, ଡେଗୁଛି ରେ। ପୁରା ଏନ୍ତା ଆଜ୍ଞା ଶୁଇଛନ୍। ହଁ। ଆର୍ ତାଙ୍କୁ ଏନ୍ତା ଶୁଇ ଆସୁନ୍ ଆଜ୍ଞା, ଆସୁନ୍। ଆମକୁ ଲାଇଟ୍, ଯଦି ପାନି ଡଙ୍ଗାରେ ବେଶୀ ହେଇଯାଉଥିବା ବଏଲେ ଆପଣମାନେ ଏନ୍ତା, ସେମାନେ ଛଣ୍ଡାବାର ବ୍ୟବସ୍ଥା ବି ରଖିଛନ୍। ଆପଣ ସେ ପାନି ନେଇ ପାରବେ, ବାହାର କରି ପାରବେ। କେଆଡ଼େ କେଆଡ଼େ ନଉଛନ୍? ଯେନ୍ ସହଯୋଗୀ ମାନେ ଥିଲେ, ଦେଖୁନ୍ ଇଟା ଆଶିଷ, ମାନବ ବାବୁ ଆଉ ଟିଟୁ, ଆଉ ଗୁଟେ ଭାଇ ଅଛନ୍। ଇମାନେ ଏବେ ଡଙ୍ଗାକେ ନେଇକିରି ଇମାନେ ଫିରି ଯାଉଛନ୍, କାହିଁ ଲାଗି ଆମେ ଆମର୍ ହିସାବରେ ଫେର୍ ସୁଟ୍ କରମୁ ଆଉ ଏନ୍ତା ଦେଖେଇକିରି। ତ ବାଏ ବାଏ ଆପଣମାନଙ୍କୁ। ଆପଣମାନେ ଯାଇକିରି ସେନେ ମାଛ ମୁଛାକେ ଆମେ ରେଡ଼ି କରିକି ଧରିକି ଯାଉଛୁଁ। ଆପଣମାନେ ମସଲା ମୁସଲି ରେଡ଼ି କରୁନ୍ ଆଉ ସବୁ କରୁନ୍। ଦେଖୁଛନ୍, ଇଟା ରାତି ପାଖାପାଖି 11 ଉପରେ ହେଇଗଲାନ। ଆଉ ଆମର୍ ଆର ସହଯୋଗୀ ମାନେ ଗୁଟେ ଡଙ୍ଗାରେ ଇଟା ରାତି ଯାଉଛନ୍ ନଦୀ ଭିତରେ, ମହାନଦୀ ଭିତରେ। ଆମେ ଇଟା ନଦୀ ଭିତରକେ ଫେର୍ ଯାଉଛୁଁ ମାଛ ମାରବାର୍ ଲାଗି। ଇଟା ସମସ୍ତେ ଯାଉଛନ୍। ଆମେ ଇଟା ଯାଉଛନ୍, ଦେଖୁଛନ୍। ଇଆଡ଼େ ଦେଖୁନ୍, ଆଉ ଜଣେ ଅଛନ୍ ବିକାଶ ଭାଇ ଆମର୍, ସବୁବେଲେ ମତେ ଯେତେବେଲେ ଇନେ ସୁଟିଂ ହେସି ବହୁତ ସହଯୋଗ କରସନ୍, ସେ ବାହୁଛନ୍। ଇଟା ଆମେ ଯାଉଛୁଁ ଦେଖୁନ୍ ମହାନଦୀ ପୁରା। ଦେଖୁନ୍, ପକ୍ଷୀ ମାନେ ଚୁଁଚା ଚୁଁଚା କରୁଛନ୍। ପକ୍ଷୀ କାଇଁ ଗଲେ ବୋ? ଆସବେ, ଆସବେ, ଆସବେ। ନାଇଁ, ପକ୍ଷୀ କହୁଥିଲା ଯେ। ଆସବେ ଯେ। ହଁ। ଆମେ ମାଛ ଯେତେବେଲେ ମାରବେ ଫେର୍ ଆପଣଙ୍କୁ ଦେଖାମୁ, ମାଛ ଯେତେବେଲେ ଶୁଇଥିବା ତାକେ ଦେଖାମୁ। ଦେଖୁନ୍, ମାଛ କେନ୍ତା ଡେଗୁଛେ ଯେ ପୁରା, ସେ ଯେନ୍ ମାରିଥିନୁ ଆମେ। ଆଉ ଇଟା ବୁଲୁଛୁଁ, ମାନେ ଇଟା ବହୁତ ଟାଇମ୍ ବୁଲବାକେ ମାନେ ପଡୁଛେ ମହାନଦୀ ଭିତରେ। କେତେବେଲେ ଆପଣ ଦେଖବେ ଯେ ହଁ, ମାଛ ଯଦି ଏନ୍ତା ଆପଣ ଏନ୍ତା ଲାଇଟ୍ରେ ଦେଖାବେ, ଆଉ ଯଦି ସେ ମାଛ ମାନେ ଆପଣଙ୍କର ଦିଶବା ଏନ୍ତା ଶୁଇଥିବା କି କାଣା, ଏନ୍ତା ଦେଖି ଦେଖି ଯାଉଥିବେ, ଆର୍ ଆପଣ ସେଟା ଯଦି ଶୁଇଥିବା ବଏଲେ ଆପଣ ତାହାକେ ଫେର୍ ଏନ୍ତା ଫିକ୍ କରିକରି ଆପଣ ମାରବାକେ ପଡ଼ବା। ମାନେ ଏନ୍ତା ଦେଖି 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 ଯାଉଥିବେ ବଏଲେ ବହୁତ ପରିଶ୍ରମ। ମାନେ ଏନ୍ତା ନାଇଁ ଭାବନ୍ ଯେ ଆପଣମାନେ ଯେନ୍ ମାଛ ମାନେ ମାରୁଛନ୍, ଯାଇକରି ରାତି ସାରା ଏମାନେ କେଜିଏ କି 2 କେଜି ପାଉଛନ୍ ଆର୍ ନିଜର୍ ପେଟ ପାଟଣା କଥା ଚଲଉଛନ୍ କି ପରିବାର ଚଲଉଛନ୍, ଇଟା ବଡ଼ କଥା ଏ। ମାନେ ଇଟା ମାନେ ଇଏ କଥା ନିଏ। ମାନେ ଦେଖୁଛନ୍, ଇଟା ମହାନଦୀ ଭିତରେ ଆମେ ଯାଉଛୁଁ। 11:30 ପାଖାପାଖି ହେଇଗଲାନ। ମାଛ ମିଲୁଛନ୍, ଆଉ ବି ବହୁତ ଡଙ୍ଗା ଆମର ବାହାରିଛନ୍, ସେମାନେ ବି ଆନିକରି ଆନୁଛନ୍, ଆଉ ଏକାବେରକେ ଆପଣମାନଙ୍କୁ ଆମେ ଦେଖାମୁ ମାଛ। ଦେଖିବେ, ଇଟା ଚାଲିଛେ, ଯେନେ ମାରବେ ଫେର୍ ଆମେ ଦେଖାମୁ ଆପଣଙ୍କୁ। ଦେଖୁଛନ୍, ମତେ ବି ଦେଖୁଛନ୍ ଆପଣମାନେ ଯେ ମୁଇଁ ଇଟା ଡଙ୍ଗାରେ ବଇଛେଁ, ଆଉ ଆମେ ଇଟା କରୁଛୁଁ, ମାନେ ଆପଣମାନେ ଦେଖୁଛନ୍, ଇଟା ଡଙ୍ଗାରେ ବଇଛେଁ। ଦେଖୁନ୍, ମାଛ ପୁରା ଏବେ ଖୋଦୋ ଖୋଦୋ ଫୁଟିକିରି ପୁରା ସୁର୍ଷ ବଟାରେ ମାଛ ହଉଛେ। ମାଛ ପୁଡ଼ା ହଉଛେ। କାଇ ପୁଡ଼ା ଲଗା? ଭିତରେ। କାଇ କେନ୍ତା ଦିଶୁଛେ ମାଛ ଯେ ଦେଖାମ। ଆମେ ମାଛ ପୁଡ଼ା ଗୁଟେ ସିଷ୍ଟମ୍ କରିଛୁଁ। ମାଛକେ ଦେଖୁନ୍, ପୁରା ପୁଡ଼ା ହେଇଛେ ଗୁଟା। ଭଗବାନ ଭାଇ, ଟିକେ ମାଛକେ ଟିକେ ଦେଖେଇ ଦିଅ। ହଁ, ଦେଖୁନ୍ ମାଛକେ। ହଁ, ଏଟା ଗୁଟେ ମାଛକେ ଦେଖୁନ୍ ପୁରା। ଏଟାକେ ପୁଡ଼ା ହଉଛେ। ଓକେ। ରୋଲିଂ। ଏଟା ଆପଣମାନେ ଦେଖୁଥିଲେ, ମାଛ ରନ୍ଧା ହଉଛେ, ପୁରା କେଡ଼େ ଫୁଲ୍ କଡ଼େଇ ଦେଖୁଥିଲେ। ମାଛ ଟିକେ ଏବେ ଟିକେ ବେଶୀ ଏଟା ଯଦି ନାଇଁ ଫୁଟବା, କାଁ ସୁର୍ଷ ବଟା ତ ଟିକେ ଅଇଁସିଆ ବାସବା, ଯେହେତୁ ଏଟା ପୁରା ନଦୀରୁ ସାଙ୍ଗେ ସାଙ୍ଗେ ମାରିକିରି ଇଏ କରାହେଇଛେ। ମାଛ ତରକାରୀ। ଏଇଟା ଦେଖୁଛନ୍ ଆପଣ ମାଛ। କ୍ୟାମେରାମ୍ୟାନକୁ ଦେଖାବି, ଦେଖିବେ କେଡ଼େ ବଡ଼, କେତେ କେଜି ଆମେ ମାରିଛୁଁ। ଆଉ ଏଇଟା ମାଛ ପୁରା କରା ହଉଛେ। ଏଇଟା ଆପଣମାନେ ଦେଖିବେ, ଓ କି ଟେଷ୍ଟ ଲାଗବା, ପୁରା ଦେଶୀ ରନ୍ଧା ହେଇଛେ। ଆଉ ଟିକେ ଫୁଟିଗଲେ ତାର ଦେଖୁନ୍, ଉପରେ ଲଙ୍କା ଗୋଟେ ଗୋଟେ ଦିଆ ହେଇଛେ। ଭଗବାନ ଭାଇ ମସ୍ତ ରାନ୍ଧିଛନ୍। ଖାଲି ଏଇଟା ଆମେ ଭାତ ବି ରେଡ଼ି ହେଇଗଲା ନା, ଭାତ, ମାଛ, ଟମାଟୋ ଖଟା ଖିଆ ହବ। ଆଜ୍ଞା, ଫାଇନାଲ୍ ଆଉଟପୁଟ୍ ତ ସେଟା। କ୍ୟାମେରା ଗୁଟେ ହଉଛେ ମେନ୍ ଆଉଟପୁଟ୍ ଫିଲ୍ଡରେ, ଆର୍ ପୋଷ୍ଟ ପ୍ରଡକ୍ସନ୍ ହଉଛେ ଏଡିଟିଂ। ଦେଖୁଛନ୍, ଯିଏ ଯେନ୍ ଆଡ଼େ ଅଛନ୍, ଇଟା ମାନେ ପାଖାପାଖି 12 ହେଇଗଲାନ ସମୟ। ଆଉ ଇଟା ଯିଏ ଯେନ୍ ଆଡ଼େ ଅଛନ୍, ଏବେ ରନ୍ଧା ବଢ଼ା ସରି ଆସି ବସଲାନ। ତାପରେ ଆମେ ଖାଏମା। ଆଉ ଭାତ, ମାଛ ଝୋଳ, ସୁର୍ଷ ବଟାର ଝୋଲ୍ ହେବା। ତାର୍ ସାଙ୍ଗେ ମାଛ ପୁଡ଼ା ଚାଲିଛେ। ମାଛ ପୁଡ଼ାଟା ଭାଇ ଦେଖ, ଖରପୁଡ଼ା ନାଇଁ ହେଇଯିବାନ। ଆର୍ ସିଆଡ଼େ ସମସ୍ତେ ଅଛନ୍, ଟମାଟୋ ଖଟା ହେଇଛେ, ରେଡ଼ି ହେବା, ସମସ୍ତେ ଖାଇବେ ସବୁଆଡ଼େ। ହେଇଗଲା ଆଜ୍ଞା, ଆଉ ନାଇଁ କରୁନ୍। ଝୋଲ୍ ହେଇଗଲା, ଜଷ୍ଟ ମାନେ ଆପଣ ପୁରା ସେ ପିଲାମାନେ। ମାଛ ମାରି ଯାଇଛେ। ଆଉ ଫେର୍ ମାଛ, ହେଟା ତ ସକାଳୁ ଧରିକି ଯିମା। ହଁ। ହେଟା ପୁଡ଼ାମା। ଆସନ୍ତୁ ସେମାନେ। ଖତରନାକ ହେଇଛି କିନ୍ତୁ। ପୁରା ସୋରଷ ବଟା ଚୂନ ଲାଗୁଛି। କଣ୍ଟା ଅଛି କିନ୍ତୁ। ଏଟା ବାଢ଼ି ନା ହେତି ତାଙ୍କା ଧରିକିରି। ଖଟାଟା ଏନ୍ତା ସିଧା ବାଢ଼ି ଦେବ। ଖଟାଟା ସିଧା ବାଢ଼ି। ନିଅ। ସେଟା ପୁଡ଼େନି। ନା, ପୁଡ଼େନି। ଏ ଉଲଟେଇ ଦିଅ। ନିଆଁଟା ଜଲୁଛେ ତ। ସେ ଆମ ମାଛଟା ହେଇଗଲା। ଏ ଦେ। ଗଲା। ଗଲା। ପୁଡ଼ିଛେ? ଖରପୁଡ଼ା ହେଇଗଲା ଟଙ୍କା। ଖରପୁଡ଼ା। ଉପରେ ଟିକେ ନିଆଁ ଜାଳି ଦେଇଥିଲେ। ହାତ ତତବା ଯିବା, ମରିଯିବାଟା। ଗୋଟେ ଗୋଟେ ଦେ। ଖାଲି ଖଟା। ତିନି ମୂର୍ତ୍ତି ଆସିଲେ। ନେଇ ଯା। ଇବା ସରିଗଲାନ ରନ୍ଧା ବଢ଼ା। ଆର୍ ଏବେ ଆପଣମାନେ ଦେଖୁଛନ୍ ଯେ ଇଟା ଭଗବାନ ଭାଇ ବାଢ଼ି ବସଲେନ। ଇଟା ମାଛ ତରକାରୀ ଆଣିକି ଦେଲେନ ସୁନ୍ଦର କରି। ଆଉ ତାପରେ ଭାତ ବଢ଼ା ହେବା, ଖଟା ବଢ଼ା ହେବା। ଆର୍ ଆଜି ଗୁଟେ ଖିଆ ହେବା ନଦୀ ଭିତରେ। ଆର୍ 12 ଉପରେ ହେଲାନ, ଆର୍ 12 ବଜେ ଇଟା ଖିଆ ହଉଛେ। ଆପଣମାନେ ଦେଖୁଛନ୍। ତାରପରେ ଖାଇ ସାଇଲା ପରେ ସମସ୍ତେ ଦେଖୁଛନ୍ କି ଏନ୍ତା ବସିଛନ୍ ସମସ୍ତେ ପଥର ଉପରେ, ପୁରା ମହାନଦୀ ଭିତରେ। ଆଉ ଇଟା ଖାଇ ସାଇଲା ପରେ ଫେର୍ ସମସ୍ତେ ଇନେ ରାତି ସାରା ଶୁଇମୁ। ଆର୍ ସକାଲ ପାଇଲେ ଭୋର୍ ଭୋର୍ରୁ ଫେର୍ ଆମେ ଉଠିକିରି ଯେ ଯାର ଘରକେ ଯିମୁ। ଇଟା ଗୁଟେ ଆଡଭେଞ୍ଚର ଆଏ ଆଉ ଗୁଟେ ନୂଆ ଜିନିଷଟେ ହେଲା, ମାନେ ଲାଇଫରେ। ଚଟନି ବି ଅଛେ। ଚଟନି ଆଜି ସ୍ପେଶାଲି ଶାନ୍ତନୁ ଆଜ୍ଞା ଚଟନି ବାଟିକିରି ଆନଛନ୍। ଇଭିନ୍ ପୁଦିନା ପତ୍ର, ତେନ୍ତଲି, ଗୁଡ଼, ତାପରେ କାଣା ପଡ଼ିଛେ ଆଜ୍ଞା? ଗୁଟେ ଫଲଟେ ପକେଇଛନ୍, ଡାଲିମ୍ବ ପକେଇଛନ୍, ଆର୍ ଚଟନି ବହୁତ ସୁନ୍ଦର ଲାଗ୍ବା। ଭାଇ, ଭାତ ଆନ, ଭାତ ଆନ ଆର୍ ଖଟା ଆନ ବାଡ଼। ଭାତ, ଭାତ ଧର ଭାଇ, ଆନ। ବୁଝିଲେ ନା, ଜଣେ ଖଟା ଧର, ଆଉ ଜଣେ ଭାତ ଧର। ସିଆଡ଼ୁ ଆସୁ। ଭାଇ, ଟିକେ ସାଇଡ୍। ସାଇଡ୍ ହେଇଯାଅ। ମୁଇଁ ଅଛେଁ। ଲାଇଟ୍ ଟିକେ ଦିଅ। ହଁ, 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 ବହୁତ, ବହୁତ। ମୁଁ ନେମା ଇଆଡ଼େ। ଏଇଠି ଚକୁ ନେ, ଇଆଡ଼େ ଦେଖ ତ। ଭାତ ଦେଇଦେବି, ଭାତ ଦେଇ ସାରିଲେ ଦେଇଦେବି। ଚକୁ ମାନେ। ଗରମ ଟିକେ ଦେ। ତୁମ ନାଇଁ? ନାଇଁ, ନାଇଁ, ଭାତ ଦେଇ ସାରିଲେ ଦେଇଦେବି। ଚଟନି ଟିକେ ଦେ। ଦେ, ମତେ ଦେ। ହଁ ଦା। ସବୁ ପଡ଼ିଗଲାନ ଦେଖୁନ୍, ଭାତ, ଚଟନି, ମାଛ, ଖଟା, ଏବେ ଖିଆ ହେବା। ଭଗବାନ ଭାଇ ସବୁ ଆଇଟମ୍ ପ୍ରିପେୟାର କରିଛନ୍। ଓଃ, ବହୁତ ଟେଷ୍ଟ। ନଦୀ ଭିତରେ ପଇସା ଟିକେ ବାସୁଛେ ମାଛ, କିନ୍ତୁ ଚଲବା। ଇନେ ଯାହା ଯୋଗାଡ଼ ଜାତି ହେଇଛେ, ଦେଶୀ ଯୋଗାଡ଼। ସବୁନୁ ଚଟନି ମସ୍ତ ହେଇଛେ। ମତେ ଗେଞ୍ଜି ଖଣ୍ଡେ ହେଲେ ପିନ୍ଧିକି ନା। ଗାମଛାଟେ ଦେମି କେଁ? ହଉ। ଭାତଟେ ହବ। ଭାତଟେ ହବ, ମାଛଟେ ହବ, ମାଛ ଏଇଟା। ହଁ। ବସ, କେନେ ବସିବ? ବହୁତ ଟେଷ୍ଟି। ହେଲା ଯେ, ଦେଖା ଦିନ। ପୁରା ଫୁଲ୍ ଦେଖେଇଦେବ ବୋଲେ ଲୋ। ଇଟା ଦେଖୁଛନ୍, ଆମେ ଖାଇ ସାରିକିରି ଏବେ ଶୁଇ ଆସ୍ଲୁନ, ପାଖାପାଖି 1 ବାଜବା। ଆଉ ଏବେ ଆମେ ଶୁଇ ଆସ୍ଲୁନ। ମାନ ବାବୁ ଟିକେ ଟିକେ ମୋବାଇଲ କାଣା ଟିକେ ଟୁଙ୍ଗ ଟାଙ୍ଗ କରୁଛନ୍, ମଶା ଚାବୁଛନ୍ କାଁ ବୋଲିକିରି ପିଟାପୁଟି କରୁଛନ୍। ପାଖେ ଶାନ୍ତନୁ ବାବୁ ଶୁଇଛନ୍, ଆର୍ ସିଆଡ଼େ ଭଗବାନ ଭାଇ କାଣା କୁଲଉଛନ୍, ଏସେ ବଇଛନ୍ ସିଆଡ଼େ। ଆଉ ସିଆଡ଼େ ଅନ୍ୟ ଭାଇମାନେ ଯେନ୍ ଆଇଛନ୍, ଆମର୍ ମାଛ ଧରାଲି ଭାଇମାନେ ସିଆଡ଼େ ବି ଶୁଇଛନ୍। ତ ଇଟା ତାର୍ ପରେ ଗୁଡ୍ ନାଇଟ୍ ଭାଇମାନେ, ଆମେ ଫେର୍ ଦେଖା ହେମା କାଲି ସକାଲୁ, ଯେତେବେଲେ ଉଠମୁ ଆଉ ଆମେ ଡଙ୍ଗାରେ ଫେର୍ ଯିମୁ ଆଉ ଆର ପଟକେ ନଦୀର। ତ ଏବେ ଗୁଡ୍ ନାଇଟ୍, ସୁଇଟ୍ ଡ୍ରିମ୍। କେନ୍ତା ଲାଗୁଛେ? ଦେଖ, ବହୁତ ବଢ଼ିଆ ଲାଗୁଛି ପୁରା। ମାଛ ପୁରା ଏକଦମ 5 କେଜି ମାଛ, ଚିକେନ୍, ଖଟା, ଆଉ କାଣା ଖାଇବ? ବହୁତ ବସିଛି, ବହୁତ ଖାଇଲୁ ଇହାଦେ। ଯେତ୍କି ବଞ୍ଚିଛେ ସକାଲୁ ଖାଇମୁ ଫେର୍। ସକାଲୁ ଖାଇବୁ, ପଖାଳ ଖାଇବୁ। ଇହାଦେ ଆମେ ଟିକେ ତଳେ ଉଣ୍ଡା ଉଣ୍ଡି କରୁଛୁ, ଆଉ କାଣା କର୍ମା? ତମେ ତ ଉଣ୍ଡ ନୁହେଁ, ତମେ ତ ବଇଛ। ମୁଁ ବସିଛି, ମୁଁ ଏଇଟା ଗଞ୍ଜେଇ ଟିକେ, ବିଡ଼ି ଟିକେ ପିଉଛି। ଏ, ହାତ ର, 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 ପିଟି ହେଲା। ଆଜ୍ଞା, ହାତ, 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 ପୁରା ଆଣ୍ଠି ପୁରା ଇଏ ହେଇଯିବା। ନା, ନା, ହଁ। ତ ବର୍ତ୍ତମାନ ଆମେ ଏଇଟା ଯେନ୍ଟା ଆମର ଗୁଟେ ଟୁର୍ ଥିଲା, ଆର୍ ଗୁଟେ ଦ୍ୱୀପପୁଞ୍ଜ ଲାଖେନ୍ କହୁନ୍ ମହାନଦୀ ଭିତରେ, ଏଇଟା ସଇଲା। ସକାଲୁ ଉଠଲେନ ସମସ୍ତେ, ଆର୍ ଏଇଟା ଆମେ ଡଙ୍ଗା ଛାଡୁଛୁଁ ଆଉ ଯିମୁ ଆମେ ଘାଟକେ, ଆର୍ ଫେର୍ ଆମେ ଆମର୍ ନିଜର୍ ଘରକେ ଯିମୁ। ତ ଆପଣଙ୍କୁ ଭିଡ଼ିଓ କେନ୍ତା ଲାଗଲା ନିଶ୍ଚିତ ଭାବରେ କହେବେ ଯେ ମାଛ ଧରା ନୁ ଧରିକିରି, ପୁଡ଼ା ନୁ ଧରିକିରି, ରନ୍ଧା ନୁ ଧରିକିରି, ଆସବାର୍ ନୁ ଧରିକିରି ଗୁଟେ ବ୍ଲଗ୍, ସୁନ୍ଦର ବ୍ଲଗ୍ ହେଇଥିଲା। ତ ହଁ, ଇ ଭିଡ଼ିଓକେ ସେୟାର କରବାର୍ ଲାଗି ନାଇଁ ଭୁଲବେ, ଆର୍ ଇ ଚ୍ୟାନେଲ୍ ପାଣିନି ପ୍ରାଜ୍ଞ ବ୍ଲଗ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଆର୍ ଯେତେରୁ ଯେତେ ପାରବେ ତାକେ ସେୟାର କରବେ, କମେଣ୍ଟ କରବେ ଆଉ ଲାଇକ୍ କରବେ। ରହୁଛେଁ, ଜୁହାର। ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି, ଫେର୍ ଗୁଟେ ନୂଆ ବ୍ଲଗ୍ ନେଇକରି ଆସବି, ଆର୍ ସେନେ ଫେର୍ ବହୁତ ଇନଫର୍ମେସନ୍ ଆପଣ ପାଇପାରବେ। ରହୁଛେଁ, ଜୁହାର। କାଏଁ ଏନ୍ତା ହଉଛ ରେ? ସତେ ଡଙ୍ଗା ବାଲା ଭାଇ ଲାଗୁଥିବା ତ। ହଁ, ଏଟା। ମୋବାଇଲଟା ନାଇଁ ନା, ସେଟା ହେଲା ଫେର୍ ଏଟାକେ ଘିନିକି ନେଲେ ଯେ। ପାନି ବହୁତ ହେଇଯାଉଛି ଏଥିରେ। ଆମେ ହେନ୍କି ଗାଧେଇ ଆଇଛୁ। ପାନି ବହୁତ ଅଛି ଯେ ଭାଇ, ପାନି ବହୁତ ଅଛି ଯେ। ଆମର ବଡ଼ା ସ୍ପିଡ୍ ଚାଲଲା ଯେ ହୋ। ଏଇଟା ହଉଛି ଡେଞ୍ଜର ଜାଗା ଏଇଟା। ଏଇଟା ସତର୍କ ହେଇକିରି ବଇଥାଉ। ଖାଲି ଧରିଛ, ଏମିତି ଏମିତି କରୁଛ କାଏ? ନା, କହିଦେଇଛେ ଆଜ୍ଞା, ଇଏ ଶୋଇପାରଲା ବୋଲିକିରି। ଉତରିକିରି ଆସୁନ୍ ଖାଲି। ସେଟା ତ କହିଦେଇଛେ ନା, ସରିଲା ବୋଲିକିରି। ଡଙ୍ଗା ଷ୍ଟେସନ ଥିଲା। କଟାକଟି କର। ସାମାନ ପତ୍ର।